ଆଜ୍ଞା, ନବୀନ ପଟ୍ଟନାୟକ ପରି ଓଡ଼ିଶାର ମୁଖ୍ୟମନ୍ତ୍ରୀ ହେଲେ ଯାଏ ପରି ମମତା ବାନାର୍ଜୀ ପରି ଓଡ଼ିଶାକେ ଆଲୁ ପଠାବି। ନବୀନ କାଁ କରି ହାରଲା ଯେ ତାର ପ୍ରତିଶୋଧ ନେଉଛନ୍ ଆମର ମମତା ବାନାର୍ଜୀ। ଆଲୁ ଲାଗି ଭାଙ୍ଗି ଯିବା କେ ମୋହନ ସରକାର, ବିଜେପି ସରକାର? ବିଜେପି ସରକାର କେତେ ପାରିବାର ଯେ ଜାନି ସାରିଲେନ ଆମର ଓଡ଼ିଶାର ଲୋକ। ନବୀନ ପଟ୍ଟନାୟକ ଆଉ ଥରେ ଓଡ଼ିଶାର ମୁଖ୍ୟମନ୍ତ୍ରୀ ହେଲେ ଯାଏ ଓଡ଼ିଶାକେ ଆଲୁ ସଙ୍କଟ ଦୂର ହେବା ଆଉ ଓଡ଼ିଶାକେ ଆଲୁ ଆସବା। ବିଜେପି ସରକାର ଥିବାର ତକ ଆଲୁ ସାଙ୍ଗେ ପିଆଜର ଅଭାବ ରହିବା ବୋଲି ଚର୍ଚ୍ଚା ଚାଲିଛି। ନିଜର ରାକ୍ଷୀବନ୍ଧା ଭାଇ ନବୀନ ପଟ୍ଟନାୟକ ତରଫରୁ ବିଜେପି ସରକାର ଉପରେ ପ୍ରତିଶୋଧ ନେଉଛନ୍ ବେଙ୍ଗଲର ମୁଖ୍ୟମନ୍ତ୍ରୀ ମମତା ବାନାର୍ଜୀ। ଓଡ଼ିଆ ଲୋକମାନଙ୍କର ଆଗେ ସରକାର କେ ଲୋକ ହସା କରବା ଲାଗି ବଡ଼ ଜାଲ ଘେରିଛନ୍ ମମତା ଦିଦି, ଯେନ୍ ଜାଲ କେ ବୁଝି ନାଇଁ ପାରବାର ଓଡ଼ିଶା ମୁଖ୍ୟମନ୍ତ୍ରୀ ମୋହନ ମାଝୀ। ଏପଟେ ଆଲୁ ନି ଦେବାର ପଶ୍ଚିମବଙ୍ଗ, ସେପଟେ ଉତ୍ତରପ୍ରଦେଶରୁ ଆଲୁ ମଗାବାର ବନ୍ଦ ହେଇଛି। ଶୀତଳ ଭଣ୍ଡାରରେ ଯେତେ ଆଲୁ ମହଜୁଦ ଥିଲା, ତାହା 2 ଦିନ କଷ୍ଟେ ମଷ୍ଟେ ଚଲିଯିବା, କିନ୍ତୁ ଆର୍ 2 ଦିନ ପରେ ଆଉ ନାଇଁ ମିଲେନ ଓଡ଼ିଶାରେ ଆଲୁ। ଖାଇବାର ତ ଦୂରର କଥା, ଆଲୁକେ ଦେଖମି ବେଲେ ବି ଆଉ ନାଇଁ ମିଲେନ। ବ୍ୟବସାୟୀ ମାନେ ଆଲୁ ଅର୍ ନେ ମଙ୍ଗେଇ ପାରନ୍ନ। ୟୁପି ନା 100ରୁ 150 ଟ୍ରକ୍ ଆଲୁ ଆସିଥିଲା, କିନ୍ତୁ ଆଲୁ ଓଡ଼ିଶାରେ ଗ୍ରହଣୀୟ ନି ହେଲା। ଆଲୁ କୁହିଗଲା ଯେ କ୍ଷତି ସହିଲେ ବ୍ୟବସାୟୀ ମାନେ। ସେଥିର୍ଲାଗି ଆଗକେ ଆଉ ଆଲୁ ନେ ମଗଉ ବୋଲି ପୁରାପୁରି ରୋକଠୋକ ଭାବେ ମନା କରିଦେଇଛନ୍ ବ୍ୟବସାୟୀ ମାନେ। ରାଜ୍ୟର ଶୀତଳ ଭଣ୍ଡାରରେ 15ରୁ 17 ହଜାର ଟନ୍ ଆଲୁ ମହଜୁଦ ଅଛି, ଯାହାକି ଅତି ବେଶୀରେ 2 ଦିନ ଯିବା। ଇ ଆଲୁ ସରିଗଲେ ଆଲୁକେ ଖୋଜଲେ ବି ନାଇଁ ମିଲେ, ଦେଖିଲେ ବି ନାଇଁ ମିଲେ ବୋଲି କହିଛନ୍ ଓଡ଼ିଶା ବ୍ୟବସାୟ ମହାସଂଘ ପକ୍ଷରୁ। ତେଣୁ ସରକାର ଆଲୁ ମଗାଲେ ଯେ ବିକ୍ରି କରିବେ ଆମର ବ୍ୟବସାୟୀ ମାନେ। ଜୁହାର, ମୁଇଁ ଅଞ୍ଜଳି, ଆପଣମାନେ ଦେଖୁଥିଲେ କୋଶଲି କୁଇନ୍। ଧନ୍ୟବାଦ।